ହ୍ୟାଲୋ, ଜୟ ମା ମାଣିକେଶ୍ୱରୀ। ଆର୍ ଗୁଟେ ମୋର ମିନି ବ୍ଲଗ୍‌କେ ଆପଣ ମାନକେ ସ୍ୱାଗତ। ଆଜି ମୁଇଁ ଇଟା ବାହାରିଛେ, ଆମର ପଡ଼ାରେ ଗୁଟେ ବିହା ଭୋଜି ଅଛି। ବୁଢ଼ୀ ଗୁଟେ ଖତରାଟା ଏ, 1 ବଜେ ରୋଷେଇ କରୁଛେ। ଇଟା ରେଡି ରୁଡା ହେଇକରି ବାହାରି ଯାଉଛେଁ। ବାହାରେ ଏନ୍ତା ଖରା ଦଉଛେ ଯେ ନାଇଁ କୁହନ। ମୁଇଁ ଇଟା ଚାଲି ଚାଲି ସେ ଭୋଜି ଖାଇବା ପଡ଼ାକେ ପହଞ୍ଚି ଗଲି। ରାକେଶ ଭାଇକେ ଆଇସ୍କ୍ରିମ ମାଗମି ବେଲା କେନ୍ତା କରି ଡ୍ୟାନ୍ସ କରୁଛେ ଦେଖ। ମୋର୍ ସାଙ୍ଗେ ରାକେଶ ଭାଇ ଇଟା ଇନଭଲପ କିଣବାକେ ବଜାରକେ ଯାଉ। ଚାଲ ଯିମା। ରାକେଶ ଭାଇ ଇଟା ଦେଖଉଛେ, ମୁଇଁ ଗୁଟେ ସିନେମେଟିକ ଭିଡିଓ ଭଲଟା ବନେଇଛେଁ ବୋଲି କରି। ଆମେ ଜେରକ୍ସ ଦୁକାନ କେ ଖେଟଲା ପରେ ଇନଭଲପ ଗୁଟେ ମାଗଲୁ। ତାପରେ ଇଟା ମୁଇଁ ମୋର୍ ବାପାର ନାଁ ଲେଖୁଛେଁ। ଏବର କଏନ ମନକେ ପୁରା ଷ୍ଟିକରରେ ଗୁରେଇ ଦେଇଛନ୍ ଆର୍ ଦଉଛନ୍। क्या बात है! ତାପରେ ଇଟା ସିନେମେଟିକ ଭିଡିଓ ବନାବା ଲାଗି ରାକେଶ ଭାଇ ସୁଟିଂ କରୁଛେ। ଏନ୍ତା ଖରାରେ ମାର୍କେଟକେ ଆଇବ ଆର୍ ଟାଟା ଗ୍ଲୁକୋଜ ନାଇଁ ପିଇବ ବେଲେ ଭଲ ଲାଗବା? ତାପରେ ଆମେ ଡେରି ନି କରି କରି କଲେ କଲେ କରି ଇଟା ବିହା ଘରକେ ଯାଉଛୁ। ଇନ ନୂଆଗାଁର ଦିଲ ସେ ମେଲୋଡି ବଜା ଆସିଛେ। ଫାଇନାଲି ଆମେ ସେ ବିହା ଘରକେ ପହଞ୍ଚି ଗଲୁ। ଫାଇନାଲି ଇନ ରୋଷେଇ ବାସ ବି ସବୁ ସରିଗଲା। ମୋର୍ ସାଙ୍ଗରେ ମୋର୍ ବୋବା ଏଟା କେନ୍ତା କରି ଗେଲ ହଉଛନ୍ ଦେଖ। ଲୋକମାନେ ବସି ସାରଲା କି ଇଟା ବାଡ଼ା ବୁଡ଼ି କରୁଛନ୍। ଇ ମାପରୁ କାଢୁଛନ୍ ଖଟା। ବୁଢ଼ିଆ ଦିଲେ ଏନ୍ତା କରି ଜୁଆର କରସନ୍ ବୋଲି ଜାନି ନି ଥି। ତାପରେ ଇଟା ମୁଇଁ ପାଏସ ଧରିଛେଁ ବୁଲାବା କାଜେ। ସବୁ ଲୋକ ବସଲା କି ଇଟା ବୁଲାବୁଲି କରୁଛୁ। ଭୋଜି ଖାଇ ଯିବାଟା ମଜା ଗୁଟେ ଅଲଗା ଏ। ଓମ୍ ଭାଇ ଆର୍ ରାକେଶ ଭାଇ ପ୍ରଭାସକେ କେନ୍ତା କରି ରାଗ କରୁଛନ୍ ଦେଖ। ଖରା ମାସେ ଯେନ୍ତା ଖାଇବ ଭାତ ହେନ୍ତା ଫୁଟସି ଝାଲ। ମଟନ ଖେଲେ ଟୁଣକେ ଯେ କରି ଆସି ଫାଲ ଫାଲ। ଭୋଜି ଖାଇ କରି ଲାଷ୍ଟକେ ପାଏସ ପିଇବାଟା ପୁରା ଲାଗ୍ସି ଖା। ବୁଲାବୁଲି କରି ସାରଲା ପରେ ମୋର୍ ଦୁକାନ ଟାଇମ ହେଲା କି ଇଟା ମୁଇଁ ଖେଇ ଦଉଛେ ନା। ଚାଲ ଖାଇବାଟା ବି ମ୍ୟୁଜିକ ସହିତ ଟିକେ ଦେଖମା। ଖାଇ ଖୁଆ ସାରବ, ଆର୍ ଇନ ଲେଖବା ପାକେ ଆନି କରି ଦେବ। ମୁଇଁ ଇନ ଦି ଦୁଆ ସାରଲା ପରେ ସିଧା ଆମର ଘରକେ ବାହାରି ଯାଉଛେଁ। ଭିଡିଓ ନେ ଏତ୍କି, ଆର୍ ଗୁଟେ ଭିଡିଓ ନେ ଦେଖା ହେମା। ବାય ବାୟ।